ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ଆମେ ବି ସମସ୍ତେ ଭଲରେ ଅଛୁଁ। ତ କେନ୍ ଟାଇମ୍ ହେଇଗଲାନ, 8 ବାଜବା ଆଉ କେତେ ମିନିଟ୍ ଥିଲା, ଆଉ ମୁଇଁ ଦୁକାନ ଏଟା ଖୁଲ୍ଲି। ବହୁତ ଜାଡ଼ ଲାଗୁଛେ ନା, ବେଲେ କିନି ଏଖେନ୍ ଦୁକାନ ଖୁଲ୍ଲି। ଆଉ ଗୋଡ଼ ହାତ ଗିରା ପୁରା ଫାଟି ପୁରା କେନ୍ତା ଦିଶୁଛେ, ଆପଣମାନେ ଦେଖି ପାରୁଥିବେ। ଏଟା ପୁରା ପାଏନ୍ ଗିଲାସେ, କେହି ଗୁଟେ ଆଇବେ କିନି ପାଏନ୍ ଗିଲାସେ ଗୁଟେ ଦେଇକି ମନ୍ ନି କରେ, ହେନ୍ତା ଫାଟିଛେ। ଏଟା ଦେଖୁନ୍, ଆପଣମାନେ ତ ଦେଖି ପାରୁଥିବେ, 8 ବାଜଲାନ, ଏଖେନ୍ ଯାକର୍ ସେ କୁହୁଡ଼ି ନି କେଁ, ହେଟା ନିହା ଉଠେ, ବେଲେ କେନ୍ତା ଲାଗୁଥିବା। ଏଟା ରନିର ବାପା କାହା ବାହାରଲେନ, 8:10 ଆଡ଼େ ହେଇଯାଇଥିବା। ଆଉ ଏଟା ସୀମାର ମା କାଠି କରୁଛେ ବସିକିନା, ଆଉ କହୁଛେ, ଆଜ୍ ଖରା ଦେବା କି ନି ରେ କହୁଛେ। ବେଲେ କି ଦେବା ବାଏଲ୍ ରେ, ଆଜି ତ ବାହାରଲାନ ସୂର୍ଯ୍ୟ କହିକିନା ହେନ୍ତା କଥା ଲାଗୁଛୁଁ। ଆଉ ଏଟା ସେ ଧାନ୍ ବଲକେଇଛେ କି ନି, ବେଲେ ଝାଡୁ ମାରିକେ ଯାଇଛେ, ଏଟା ଲିପି ଦେଇଛେ ଇନେ। 3 ଦିନ୍ ହେଲାନ ଧାନ୍ ବଲକଉଛେ ହେଟା। ତ ଏଟା ଦେଖ୍, ତୁଇ ଏନେ ଥା, ମୁଇଁ ଯାଉଛେଁ ଟିକେ ଖାଇକ୍ ପିଇକ୍ କହେଲି। ଆଉ ଏଟା ମୁଇଁ ଆସିଗଲି ଘରକେ। ଏଟା ଆମର୍ କାଲି ଲିପି ଲୁପା ଦେଇଛନ୍ ଦୁଆରକେ, କେତେ ସଫା ଦିଶୁଛେ। ଆଉ ଏଟା ଆମର୍ କୁକୁଡ଼ା, ଆମର୍ କୁକୁଡ଼ା ନୁହେଁ, ଆମର୍ କୁକୁଡ଼ା ଥିଲା ତ ମରିଗଲା। ଏଟା ଏନେ ଧାନ୍ ରଖିଛୁଁ ବେଲେ ଖାଇକେ ଯାଉଛେ 10 ଘାଇଁ। ଏଟା ଦେଖି ପାରୁଥିବେ। ତାପରେ କା ଏଟା ଆମର୍ ପୂଜା ପାଠ୍ କରି ସରେଇ ଦେଲେନ। ଇନେ ଟାଇମ୍ ହେଇଯାଇଥିଲାନ, 8ନୁ ଟିକେ ବେଶୀ ହେଇଯାଇଥିଲା ତ। ତାର୍ ଲାଗି ମା କେତେ କାଠ୍ ଗଦେଇଛନ୍ ଦେଖାଲି, ଆଉ ହେ ଧାନ୍ଟା ଥିଲା କିନି, ଏଟା ପଲ୍ହା ପକେଇ ଯେ ଏଖନ୍ ଡାଲୁଆ କରମୁ ନା, ତାର୍ ଲାଗି। ଆଉ ଏଟା ଆମର୍ ସିନ୍ଟେକ୍ସ କେନେ ବସେଇଛନ୍ ଦେଖୁନ୍, ମୁଇଁ ତ ଦେଖାବି ଦେଖାବି କହେସି, ଦେଖେଇ ନି ପାରସି, ତ ଆଜ୍ ମୁଇଁ ଦେଖଉଛେଁ। ଆଉ ଦେଖୁନ୍, ଆମର୍ ଫୁଲ୍ ଗଛ୍ ଗିରା ଫେର୍ ଡ୍ରମ୍ରେ ପାଏନ୍ ଭରି ଦେଇଛନ୍, ଫେର୍ ଏଟା ଆମର୍ ଲାଟ୍ରିନ୍ ଉପରେ ମଡ଼େଇ ଦେଇଛନ୍। ଏଟା ଆମର୍ ଘରେ ଦେଖୁନ୍, କାଏଁ କାଏଁ ଗଛ୍ ଗିରା ଯୋଗେଇଛୁଁ। ଆଉ ଏଟା ଆମର୍ ବେଲ୍ ଦେଖୁନ୍, ବେଲ୍ ହେଇଛେ କେତେ ନି କେତେ ଦେଖ, ଆଦେ ଆଦେ ନେ ଜୁଡ଼ୁକା ଫୁଲିଛେ ତାର୍ ଲାଇନ୍ ତାର୍ ଥି। ତ ଏଟା ଆମେ କେନ୍ତା ତୁଲମୁ ବେଲେ ନି ତୁଲି, ହେନ୍ତା ନ ଅଛି। ଇନେ କିନି ବାସନ୍ ମାଜବାର୍ ବେଲେ ପ୍ରାୟ ବେଲ୍ ପଡ଼୍ସି, ମୋର୍ ଉପରେ ତ ଦୁଇଥର୍ କେତେ ପଡ଼ିଛେ, ଆମର୍ ନୂଆ ଗରିଆକେ ଗୁଟେ କେଚଲ କରିଦେଇଛେ। ଆଉ ଏଟା ଗୁଟେ କାଏଁ ଗଛ୍ ଆଏ ଯେ ମୁଇଁ ଚିହ୍ନି ବି ନି ପାରଲି। ଆଉ ଏଟା ଆମର୍ ପାଏନ୍ ଶାଲ୍, ଏନେ ଆମେ ଖୁରିଗିନା ମାଜସୁଁ, ଆଉ ଆଦେ ବାଲା ଫୁଲ୍ ଫେର୍ ଏନେ ଜଗେଇଛୁଁ, ଏଖେନ୍ ନି ହେସି ପଛେ। ଏଟା ଆମର୍ ଏନେ ଧାନ୍ ଗଜରେଇଛୁଁ, ଗଜା ହେବା ହେଲେ ପଲ୍ହା ପକାବେ ଏଟା। ଏଖେନ୍ ଡାଲୁଆ ଚାଷ୍ ହେବା ଆମର୍ ଦି ଖରା ଚାଷ୍, ତାର୍ ଲାଗି ଏଖେନ୍ ମୁଇଁ ଏନେ ରୁମ୍ ଢୁକିଗଲି। ଇନେ ଗୁଟେ କାଣା ନେବାର୍ ଲାଗି ତ ଇନେ ଢୁକଲି ଯେ ଦେଖାବି ରହ ଟିକେ, ଲାଇଟ୍ ଜଲଉଛେଁ ଏନେ। ଏଟା ତାର୍ ବାପା ଉଠି ଉଠା କିନା ବେଡସିଟ୍ଟା ଡସାହା ଡସାହା କହେଁ ଯେ ଡସାବାର୍ ବି ନି। ଆଉ ଏଟା ଅ ଆ ପଢ଼ସି ନନି ଘାରସି ଇନେ। ଓହୋ, ତ ତାର୍ ମୁଇଁ ଆଇଥିଲି ବ୍ରସ୍ ନେବାର୍ ଲାଗି, ବ୍ରସ୍ କଲଗେଟ୍ ଏଟା ନେଉଛେଁ, କେନ୍ ବ୍ରସ୍ କରବି। କାଁ ହେଲା ଯେ 2 ଦିନ୍ ହେଲାନ ମତେ ଭୋକ୍ ବି ନି ଲାଗବାର୍, 9-10 ବାଜିଯିସି। ତାପରେ କାଇନେ ଦେଖୁନ୍ ଆମର୍ ଡାଳିମ୍ବ କେତେ ଫଲିଛେ ଦେଖୁନ୍, ଆଉ ଫୁଲ୍ ଫିଟେଇଛେ। ଏଟା ବେଶୀ ନି ଥିବା, ତିନ୍ ଚାର୍ଟା କେତେ ଥିବା ଭଲ୍, ତୁଲି ତୁଲି ସରାଲେନ। ଆଉ ଏଟା ଦେଖୁନ୍, ଏଟା କାଁ ଗଛ୍ କମେଣ୍ଟ କରିକିରି ବତାବ ତ, ଆପଣମାନେ ଯଦି ଜାନିଛନ୍ ହେଲେ। ଆଉ ନି ଜାନି ହେଲେ ମୁଇଁ କହିଦଉଛେଁ, ଏଟା ହଉଛେ ସପୁରୀ ଗଛ। ହେଲା, ଆଉ ଏଟା ଏନେ ଆଉ ଗୁଟେ ଏନେ ଡାଳିମ୍ବ ଗଛ।